ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ବହୁତ ସାରା ସ୍ନେହ ଭଲ ପାଇବାର। ମୁଇଁ ପଙ୍କଜିନୀ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ ପଙ୍କଜିନୀ ସମ୍ବଲପୁରୀ ଗୁଟେ ନୂଆ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ ଆଉ ଆମେମାନେ ବି ଭଲ୍ ଅଛୁଁ। ତ କାଲି ଥିଲା ଫ୍ରେଣ୍ଡସ୍ ଗଣେଶ ପୂଜା, ଆଉ ଏଇଟା କିନି ଆଜି ସକାଲୁ ସକାଲୁ ଭାଇ ଛୁଆମାନେ କିନି ପୂଜା ଧୁଜା କରୁଛନ୍। ଫ୍ରେଣ୍ଡସ୍, ଆଜି ହଉଛେ ଆମର ଓଡ଼ିଶାର ବଡ଼୍ ତିହାର୍, ଗଣପର୍ବ ଏ, ଆଉ ଭାଇଚାରାର ପର୍ବ ଏ ଫ୍ରେଣ୍ଡସ୍। ତ ଇ ତିହାର୍‌ଟା କିନି ଭାଦ୍ରବ ମାସର୍ ଶୁକ୍ଲ ପକ୍ଷ ପଞ୍ଚମୀ ତିଥିକେ ପାଳନ୍ କରସୁଁ ଆମେମାନେ। ଆଉ ଇ ତିହାର୍ ଲାଗି ନି କହୁନ୍ ଦିନ ଆଖି ଝୁମୁରା ବି ନି ଥେ। ଆଉ ଇତାର୍ ଆଗରୁ କିନି ଘର୍ ଦୁଆର୍ ସଫା ସୁତର୍, ଲୁଗାପଟା କାଚ୍ବାର୍‌ଟା ହେଇକରି ସବୁ ନି କହୁନ ସବୁ କିନି ନୂଆ ନୂଆ କରାଯାଏସି, କାଚି ମାଜି ଘଷି କରି। ଆଉ କିନି ଇ ଦିନ୍‌କେ ଆମେ ବହୁତ୍ ତାକିଥିସୁଁ, କେଭେ ଇ ଦିନ୍‌ଟା ଆସ୍ବା, କେଭେ ଇ ଦିନ୍‌ଟା ଆସ୍ବା ବୋଲିକରି। ତ ଫାଇନାଲି ସେ ଦିନ୍‌ଟା ଆଜକା ପଲେଇ ଆସିଛେ ଫ୍ରେଣ୍ଡସ୍। ତ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ତରଫରୁ, ଆମର୍ ଫ୍ୟାମିଲି ତରଫରୁ ହେପି ନୂଆଖାଇ। ଆଉ ଜୁହାରଟା ଆଜି ନି କରେ, କାଁ ହେଲା ଯେ ନୂଆଖାଇ ସାରିଲେ ଜୁହାରଟା କରାଯାଏସି ଫ୍ରେଣ୍ଡସ୍। ତ ବାବୁ ନି କହୁନ କାଲିଠୁ କିନି ଘରେ କହିଛେ ଯେ ଆମେ ପଞ୍ଚମୀ ଦିନେ ନୂଆ ଖାଏମା ବୋଲିକରି। ତ ସକାଲୁ କିନି ତାର୍ ମନ୍‌ଟା ଥାବେ ବି ନି ରହେବାର୍। ତ ଆମର୍ ଗାଁରେ କିନି ଦୁଇଟା ପ୍ରକାର ନୂଆ ଖିଆ ଯାଏସି। ଆଉ ଯେନ୍‌ଟା କିନି ସାଇପଲା ଏ ଆମର୍ ଗାଁ, ସେ ଗାଁରେ କିନି ପଞ୍ଚମୀ ଦିନେ ନୂଆ ଖିଆ ହେସି। ଆଉ ଆମର୍ ଯେନ୍ ବସ୍ତି ପଡ଼ା ନି ଅଛେ କେଁ, ସାଲେପଡ଼ାଟା, ଆମେ କିନି ପଞ୍ଚମୀ ଦିନେ ନୂଆ ନି ଖେଇକରି ଅଲଗା ଦିନେ ନୂଆଟା ଖାଏସୁଁ। ତ ଫ୍ରେଣ୍ଡସ୍, ଆମର୍ ହେନେ ଦେବତା ଗୁଡ଼ି ଅଛେ ସାଇପଲାରେ। ତ ମହାରାଜ ଆଉ ବାବୁ କରିକିନି ଇଟା ନୂଆ ଧାନ୍‌କେ ନୂଆ ପାତଲରେ ଭାଜିଛନ୍, ଆଉ ମହାରାଜ କିନି ଗ୍ରାଇଣ୍ଡରରେ ଇଟା ପେଶି ଦଉଛନ୍। ଆଉ ବାବୁ ଲାଗି ସବୁ କିଛି କରବାର୍ ଲାଗି ପଡୁଛେ। ଆଉ କିନି ସେ ସବୁବେଲେ କହୁଛେ ଯେ ଯେନ୍ ଦିନ ନୂଆ ଖିଆ ହେବା କିନି ମୁଇଁ ପଢ଼ି ଯିମି, ତ ନୂଆ କାଣା ଖାଏମି ବୋଲିକିରି। ତ ଛୁଆର୍ ଉସତ୍‌କେ ଦେଖିକରି କିନି ମହାରାଜ ଇଟା ବାବୁ ସାଙ୍ଗେ ଯିବେ ଆମର୍ ଦେବତା ଗୁଡ଼ିକେ ନୂଆ ଭୋଗ ଲଗେଇ କହୁଁ ତ, ନୂଆ ଭୋଗ ବୋଇଲେ ନବାନ୍ନ, ଆଉ ହେଟା ନ ନୂଆ ଧାନ୍‌ର କୁଣା ଚୁରା, ଆପଣମାନେ ଯାହା ବି ବୁଝୁନ୍। କିଏ କିନି ନୂଆ ଧାନ୍‌ର ଚୁଡ଼ା ବି କରସି, ଆଉ ବାକି ଇଟା କିନି ପୁରା ଏକଦମ୍ ପାଉଡର୍ କରିଦେଉଛନ୍ ଧାନ୍‌କେ, ଆଉ ଇଟା ବି ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ଇଥିନ୍ ମିଶା ଯିବା ମହୁ, ଗୁରସ୍ ଆଉ ନଡ଼ିଆ, ଆଉ ତାର୍ ସାଙ୍ଗେ କିନି ଗୁଡ଼ ବି ପକା ହେବା, ଆଉ ଲବଙ୍ଗ ଇଲାଚି ବି ପକା ହେବା। ଧାନ୍ ନିକେ ସେ ନଡ଼ା ସହିତ ଧାନ୍ ବି ବେଗଥିନ୍ ଜୁଗରେଇ ଦେଲେନ, ଆଉ ତାର୍ ସାଙ୍ଗେ କିନି ଅରୁଆ ଚଉଲ୍, ନଡ଼ିଆ, ଅଗରବତୀ, ଯାହା ଯାହା ଲାଗବାର୍ କଥା କିନି ସବୁ ଧରିକରି ଏବେ ଯିବେ। ତ ଫ୍ରେଣ୍ଡସ୍, ଆଉ ଗୁଟେ କଥା ଏ, ଆଜି ନୂଆଖାଇ ଏ ବୋଲିକରି ଯେତ୍କି ଉସତ୍ ଲାଗୁଛେ, ହେତ୍କି ଦୁଃଖ୍ ବି ଲାଗୁଛେ। ଆଉ ମୁଇଁ ଆପଣମାନଙ୍କୁ ତ କହି ସାରିଲି ନା ଦୁଃଖ୍ କେନ୍ଥର ଲାଗି ଲାଗୁଛେ। ତ କାଁ କର୍ମା, ଯେନ୍ ଦିନେ ନୂଆଖାଇ ଥିସି କିନି ସେ ଦିନେ ନୂଆ ନି ଖାଆନ୍, ଯେନ୍ ଦିନେ ଛୁଟି ଥିବା ସେ ଦିନେ ନୂଆ ନି ଖାଆନ୍, ଆଉ ଯେନ୍ ଦିନ କିନି ଛୁଟି ନି ଥିବା, ମହାରାଜର ଡ୍ୟୁଟି, ମହାରାଜ ବୋଲି କାଣା ଫ୍ରେଣ୍ଡସ୍, ଯେତ୍କି ବି ଇନେ ମାନେ ଚାକ୍ରିଆ ମାନେ ଅଛନ୍, ସମସ୍ତଙ୍କର ଯେତେବେଳେ ଡ୍ୟୁଟି ଥିବା, ଛୁଆମାନଙ୍କର ସ୍କୁଲ ଯିବା ମାନେ ଥିବା, ଛୁଟି ନି ଥିବା, ତ ସେ ଦିନେ ନୂଆଟା ଖାଏସନ୍। ହେଥିର୍ ଲାଗି ବହୁତ ହି ଦୁଃଖ୍ ଲାଗ୍ସି। ତ କାଁ କର୍ମା, ଆମର୍ ଗାଁର ଯେନ୍ଟା ପରମ୍ପରାଟା ଚଲି ଆଇଛେ, ତ ସେ ପରମ୍ପରାକେ ମାନବାର୍ ଲାଗି ବି ପଡ଼ବା, ଯେହେତୁ ଆମେ ଗାଁରେ ରହୁଛୁଁ। ତ ଫ୍ରେଣ୍ଡସ୍, ଦେଖୁନ୍ ଇଟା ମହାରାଜ କାଣା କାଣା କରୁଛନ୍ ଆଉ କେନ୍ତା କେନ୍ତା କରୁଛନ୍, କାଣା କାଣା ଜୁଗରଉଛନ୍, ଆପଣମାନେ କିନି ଭିଡ଼ିଓ ସହିତ କଣ୍ଟିନ୍ୟୁ ରହୁନ୍। ଆଉ କେନ୍ତା କେନ୍ତା ପୂଜା କରବେ, ଦେବତା ଗୁଡ଼ିକେ ଯାଇକରି ସେଟା ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆପଣମାନେ କିନି ଭିଡ଼ିଓ ସହିତ କଣ୍ଟିନ୍ୟୁ ରହୁନ୍। ଆଉ ଗୋଟେ କଥା ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ପ୍ଲିଜ୍ ପହିଲା ଲାଇକ୍ ଟେ କରିଦେବେ, ଫ୍ୟାମିଲି ଫ୍ରେଣ୍ଡସ୍ ସାଙ୍ଗେ ଆଉ ରିଲେଟିଭ୍ସ ମାନଙ୍କର ସାଙ୍ଗେ ବହୁତ ମାତ୍ରାରେ ଟିକେ ସେୟାର କରିଦେବେ ଫ୍ରେଣ୍ଡସ୍। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍ କାଣା କାଣା କରୁଛନ୍ ମହାରାଜ। ଆମେ ଆଉ କାଁ କର୍ମା, ଖାଲି ଦେଖୁଥିମା ନ ଫ୍ରେଣ୍ଡସ୍, ନୂଆ ତ ଖାଇ ନି ପାରୁଁ। ବାବୁ ଲାଗି କିନି ଇ ଧୁତି ପାଇଜାମାଟା ମିଶୋରୁ ଅର୍ଡ଼ର କରାହେଇଥିଲା। ଆଉ ଆପଣମାନେ ଦେଖିଥିବେ, କାଲି ଗଣେଶ ପୂଜା କଲା ବେଲେ ବି ପିନ୍ଧିଥିଲା। ତ ଫାର୍ଷ୍ଟ ଟାଇମ୍ କିନି ବାବୁ ପିନ୍ଧିଛେ। ଆଉ ଇଥିନ୍ କିନି ଆଉ ଟିକେ ଉଜାଲା ଦେଇଥିଲେ ମସ୍ତ ହେଇଥିତା। ବାକି ଉଜାଲା ଦେଲେ କିନି ଯଦି ଭିଜେଇ ଦେମା ପୁରା ପିଓର କଟନ୍ ଏ, କୁଚା କୁଚା ହେଇଯିବା ବୋଇଲୁ ଆଉ ଉଜାଲା ନି ଦେନ। आम्हाला रात पण कळते का नाही देत? कप तीन पाडवे। ହେ ତଲଟା ଇଟା କଣ ଛୁଟକି। ତ ଫ୍ରେଣ୍ଡସ୍, ଆପଣମାନେ କହେବେ ବାବୁକେ କିନି କେନ୍ତା ଦିଶୁଛେ। ବାକି ଉପରଟା କିନି ଟିକେ ଲମ୍ବା ହେଇଛେ ତାକେ। ଚଲବା, 2-3 ବରଷ ପିନ୍ଧବା। ଆଉ ଏଇଟା ମହାରାଜ କିନି ନୂଆ ଧାନର ପୁଣା ଚୁରା ବନେଇଛନ୍ ଦେଖୁନ୍। ଆଉ ଇ ଧାନ୍କେ କିନି ପହେଲା ଭାଜି ଦେଲେ ନୂଆ ପାତୁଲରେ, ଆଉ ତାକେ ଗ୍ରାଇଣ୍ଡରରେ ଗୁଣ୍ଡ କରାହେଇଛେ, ଆଉ ଇଥିନ୍ ମିଶା ହେଇଛେ ଗୁରସ୍, ଘିଅ, ଗୁଡ଼। ଆଉ ଫ୍ରେଣ୍ଡସ୍, ମହୁ ତ ନିନ, ଆଉ ମହାରାଜ କିନି ଭୁଲି ଗଲେ ଆନବାର୍ ଲାଗି, ତ ମହୁ ବି ନି ଦେଇ। ଆଉ ଇଥିନ୍ ମିଶାମା ଆଉ ଲବଙ୍ଗ, ଲବଙ୍ଗ ଆଉ ନା, ଇଲାଚି। ଇଲାଚି। ଲବଙ୍ଗ, ଇଲାଚି, ବାସ୍ ସେତ୍କି। ଭିଡ଼ିଓ। ଆଉ ଥରେ କହ, ଆଉ ଥରେ ଗା। ଆଉ ଥରେ ଗା। तन मन कहाँ जाओगी, देख के रहना तू, तो देख के रहना तू, गुल्लू बदन कहाँ जाओगी। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ବନ ଗୋ ବଡ଼େ ମମି କହୁଛେ। ତ ହେଥିର୍ ଲାଗି ମୁଇଁ ଗାନା ଗୁଟେ ଗା, ଆଉ ତାପରେ ତୋର୍ ଭିଡ଼ିଓଟା ନେମି କହେଲି। ବୋଇଲେ କିନି ଗାନାଟେ ଗେଇଛେ, ଆଉ ଆପଣମାନେ କିନି କମେଣ୍ଟରେ ଜଣାବେ। ଫ୍ରେଣ୍ଡସ୍, ଦେବତା ଗୁଡ଼ିକେ ବାବୁର ଗାନା କେନ୍ତା ଲାଗଲା ଆପଣମାନେ। ଆଉ ଇଟା କିନି ପୂଜା ଦୁଜା ଚାଲିଛେ, ଆପଣମାନେ ଦେଖିପାରୁଥିବେ। ତ ଆମର୍ ଇ ଜାଗାରେ ଇ ପ୍ରକାରେ ପୂଜା କରାଯାଏସି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ପୁରା ଫୁଲ୍ ୱାଚ୍ କରବେ, ସ୍କିପ୍ ନାଇଁ କରବେ, ତ ଜାଣି ପାରବେ ଆମର୍ ଇ ସାଇଡ଼୍ର ପୂଜା ବିଧି କେନ୍ତା କେନ୍ତା ହେସି। ତ ମହାରାଜକେ ମୁଇଁ କହିଥିଲି, ଦେବତାଗୁଡ଼ି ଯଦି ଯାଉଛ ତ ଭିଡ଼ିଓ ଟିକେ ଆନବ କରିକିନା, ବେଲେ କିନି ମୁଇଁ ବି ଭିଡ଼ିଓଟା ସେଣ୍ଡ କରିପାରମି ବୋଲିକିରି। ତ ମହାରାଜ ଇଟା ଭିଡ଼ିଓ ଟିକେ ସୁଟ୍ କରିକିରି ଆନିଛନ୍। ଯେତ୍କି ବି ଭିଡ଼ିଓ ସୁଟ୍ କରିଛନ୍, ମୁଇଁ ଆପଣମାନଙ୍କୁ କିନି ସେୟାର କରିଛେଁ ଫ୍ରେଣ୍ଡସ୍। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ସିଓର ଭଲ୍ ଲାଗ୍ବା। ସବୁଆଡ଼େ ଗୁଟେ ଦିନେ ନୂଆ ଖାଇଲେ ଫ୍ରେଣ୍ଡସ୍, ଆମେ କିନି ଜୁଠା ନୂଆଖାଇ ଖାଏସୁଁ। ଜୁଠା ନୂଆଖାଇ ବେଲେ କିନି ପ୍ରାୟ ଲୋକ୍ କହେସନ୍ ଆମକୁ ଯେ ସମସ୍ତେ ଖେଇ ଖୁଆ ସାଇଲେ କିନି ସମସ୍ତଙ୍କର ଅଏଁଠାକେ ତୁମେ ନୂଆଖାଇ ଖାଏସ ବୋଲିକିରି। ତ କାଁ କର୍ମା, ଯେନ୍ ଜାଗାରେ ରହେମା କିନି ସେ ଜାଗାର ସବୁ କିଛି ନୀତି ନିୟମକେ ମାନବାର୍ ଲାଗି ପଡ଼୍ସି। ତ ଇ ପ୍ରକାରେ କିନି ପୂଜାଟା ହେସି ଆମର୍ ଦେବତା ଗୁଡ଼ିନେ। ତ ଇଟା ଲାଷ୍ଟକେ ବାବୁ କିନି ହୋମ୍ ଦଉଛେ। ଆଉ କାଣା କହେମି ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଇନୁ ଏଣ୍ଡ କର୍ମା, ଆଉ ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ଦେଖୁନ୍, ଇଟା କିନି ଲାଷ୍ଟକେ ସମସ୍ତେ ଟିକେ ଟିକେ, ଯେତ୍କି ଲୋକ୍ ଥିଲେ କିନି ସମସ୍ତେ ହୋମ୍ ଟିକେ ଟିକେ ଦେଇ ଦଉଛନ୍। Bye friend.